ପାଶୁ ଦୂତୀ ଅନ୍ତର ହୋଇ, ରାଧାର ମନ୍ଦିରେ ମିଲିଲେ ଯାଇ, ରାଧାର ମନ୍ଦିରେ ମିଲିଲେ ଯାଇ। ଶାଶୁ ନଣନ୍ଦ କେ ନାହିଁ ସଙ୍ଗରେ, ଶାଶୁ ନଣନ୍ଦ କେ ନାହିଁ ସଙ୍ଗରେ, ରାଧାକୁ ଦେଖିଲେ ଏକାନ୍ତ ବେଳେ ମା। ହେ ମା, ଦେଖି ରାଧିକା ଚଞ୍ଚଳ, ହରେ ଧରି ଦୂତୀ କର ନିଜ ପୁର। ହରେ ଧରି ଦୂତୀ କର ନିଜ ପୁର। ମକର ଲୋ ସଖୀରେ, କି ନିମନ୍ତେ ବିଜେ କଲ? ମକର ଲୋ, କେଭେ ନାଇଁ କି କାଁ ନାଇଁ ଭାଇ, ଆରେ ତିନି ସାରାତି କେନ୍ତା ହେଲା ବୋଲୁଛେ? ମା, ତମକେ ନୁରା ଲାଗଲା ଲୋ, ହେତିଲାଗି ଦେଖି ଆସିଛୁ ନା ଗୋ। ସତେ କାଁ ଲୋ? ହେ ମକର, କାଁ ଜାଣିଛ କାଁ? ଆଗୋ। କାଁ ହେଲା ଗୋ? ପିଣ୍ଟୁ ସାଙ୍ଗେ ବଲାଙ୍ଗୀର ଯାଇଥିଲେ, ବଲାଙ୍ଗୀର ନ ଉତରି ଦଉ ବୋଇଲେ। କାହିଁ ଯାଇଥିଲେ ପିଣ୍ଟୁ ସାଙ୍ଗେ? କାହିଁ ଯାଇଥିଲେ? ପାର୍କ ବୋଲେ ଯାଇଥିଲେ। ହଇଲୋ। ହଁ। ତମର ସେ ଆପନେ ଗାଁଟା? ମା ଗୋ, ହେଟା ମୋର କ୍ଲାସମେଟ। ହଁ, ବାକା। କ୍ଲାସମେଟ। ବା, କ୍ଲାସମେଟ ବୋଲୁଛେ। ମାର ତୁଇ ହେତୁ କାରେ ଦତରା। କିଏ? ହଏ ଯେ ଶୁନ ତ। ହଁ। ହେ ମାମୁ ଘରେ ଖିସେ ହଉତ, ଖିସେ ହଉତ। ହଏ। ମୋର କାଁ ଯାଉଛେ ଯେ ମୁଇଁ ଖିସେ ହେଇଯିମି ମା? କାଁ ସେ ତୋର କହୁଛ ଏନ୍ତା ହେଲା? ପଚରାଲୁ ଯେ କହୁଛେ ନା ହୋ। ହଁ, ମକରେ ଲୋ। ବାବା। ବନେ ହେଲା। ମକର ଲୋ, କାଣା ଜାନିଛ? ମାମୁ ଗୋ, ସେ ଛୁଆ ବେଲର କଥା କେ ଭୁଲି ହେବା କାଁ? ନାଇଁ କା ଗୋ ମାମୁ? ହଏ, କେନ୍ତା ଜାନିଛ? ହେ ଛୁଆ ବେଲର କୁଡ଼ି କାଞ୍ଚି ଖେଲର କଥା ମନୁ ନାଇଁ ହୁଏ ଭୁଲି, ମୋର ମକର ଆହା ମୋର ସାଙ୍ଗ ଜୁଲି। ଆର୍ ମୁଡ଼େ ବୁହି ପଖା ନେଇ ଦେଉଥିଲ, ଗଲେ ମୁଇଁ ହଲ୍ ଧରି, ମୋର ମକର ଧୁଇଲ କେ ରାନ୍ଧି କରି। ଆର୍ ଛୁଆ ବେଲର କୁଡ଼ି କାଞ୍ଚି ଖେଲର କଥା ମନୁ ନାଇଁ ହୁଏ ଭୁଲି, ମୋର ମକର ଆହା ମୋର ସାଙ୍ଗ ଜୁଲି। ଆର୍ ଖେଲୁଥିନା ବୁଲୁଥିନା ବଲି ପଡୁଛେ ମନେ, ଖେଲୁଥିନା ବୁଲୁଥିନା ବଲି ପଡୁଛେ ମନେ, ଏଭେ ତୁମେ ଘର ଦୁଆର କଲ। ସାଙ୍ଗ ବନେ ହେଲା ମକର ହୋ, ସାଙ୍ଗ ବନେ ହେଲା। ଯେ ମକର ଲୋ, ଛୁଆ ଛୁଆ ବେଳର କଥା ହେତ୍କି ଥାଉ ନ ଭାଇ, ସେ ଦିନର ଗଲେ ପାଇ ମିଲବା କାଏଁ ଲୋ? ହେଲେ ତମେ ଏତ୍କି ସମୟରେ ଆମର ଘରକେ କେନ୍ତା ଆଇଛ ଯେ, କଥା ଖୁଲି କରି କହ। ମା, ରିସ୍ମି ନାଇଁ ହେଲେ ଏନ୍ କଥା ଯେ କହେମି ନା ଗୋ ମା। ହଏ ଲୋ, ମକରା ମାନକୁ ରିସ୍ମି ହେସନ୍ କାଏଁ ଲୋ? ମା, କାଁ କରସୁ, ଇ କଲି ଯୁଗେ ସମସ୍ତଙ୍କୁ ସବେ ରିସ୍ମି ହଉଛନ୍। ହଁ, ନା ଗୋ, ବୁଆକେ ତ କେବେ ନି ହୁଏ, ହଁ କି ନାଇଁ? ବୁଆକେ ତ ପୁଅ ବିଶ୍ୱାସ ନାଇଁ, ନାଇଁ କି ନାଇଁ? ହଁ। ହଏ ଯେ, ରିସ୍ମି ନାଇଁ ହୁଏ କହନି ଯେ। ମା, ରିସ୍ମି ନାଇଁ ହୁଏ ତ? ନାଇଁ ହୁଏ ଲୋ। ମା, ଏନ୍ କଥା ଯେ କହେମି ନା ଗୋ ମା, ମୋର୍ ରଞ୍ଜାମାଲା ଲେଖେନ୍ ପାଲିସଟା। ପୁରା ସଡି ଯିବା। ହଏ। ହୋ ଯେ, କାଁ କଥା କହନି ଯେ? ସତେ? ହଁ। ଏ ମା, ଦୂତିକା ବଇଲେ ଶୁଣ ସଙ୍ଗାତ, ତୋ ପ୍ରେମେଶ୍ୱର ରାଧାନନ୍ଦର ସୁତ। ଯାଉଁ ଲୋ ଯିମା ତାଙ୍କର ସଦନ, ଯାଉଁ ଲୋ ଯିମା ତାଙ୍କର ସଦନ। ଆ ତୋ ପ୍ରେମେଶ୍ୱର ରାଧାନନ୍ଦ ନନ୍ଦନ ଯେ କୁଞ୍ଜ ବନେ ଅଛନ୍ତି। ମକରଲୋ, ହା ଯାଉଁ ଲୋ ରାଧିକା ନ କରିଣ ଶଙ୍ଖା, ରାଧିକା ଲୋ ରାଧିକା। ଯାଉଁ ଲୋ ରାଧିକା ନ କରିଣ ଶଙ୍ଖା, ରାଧିକା ଲୋ ରାଧିକା। ହେ ବାଟେ ଯୁଗିଛନ୍ କଳା କହ୍ନେଇ ଲୋ ରାଧିକା। ସବୁବେଲେ ଖାଇ ନାଇଁ କଥାବାର୍ତ୍ତା ନ କରୁଥିସ। ହଗୋ, ବେଲା କେ ଇଆଡ଼େ ଆସ। ଯେ ଶୁଣ ତ, ହେ ତମର ମାଝିରେ ବନେ ଚଲନ କରୁଛନ୍ ନା ଗୋ? ତମର ମାଝି ବନେ ଚଲନ କରୁଛନ୍? ମୁଇଁ କାହିଁ ପାଇଲି ରେ ମା? ମା ଗୋ, ସେ ଆଇଲା ବେଲେ କାଁ ବୋଲି ଜାଣିଛ? ମୋର୍ କିହେ, କିହେ, କିହେ ନି ନ। ହେନ୍ତା କଥା ନାଇଁ କହବ, ଇ ସଂସାର କେ ଆସବା ଲାଗି ଜଣେ ଜନମ ହେବାକେ ପଡସି ଗୋ ମାମୁ। ହଁ, ଜନମ ହେବାକେ ପଡସି ଯେ ମୋର୍ କିହେ ନି ରେ ମା। ଆଉ ତମର ମା ବୁଆ କାହିଁ ଗଲେ ସେ? ବିଲକୁଲ କିହେ ନାଇଁ। କାହିଁ ଗଲେ ଗୋ? ନାଇଁ ନ। ଆର୍ ତମେ କେନ୍ତା କରି ହେଲ ସେ? ଏ ବୁଆ, ମୁଇଁ କେନ୍ତା କରି ହେଲି ନାଇଁ ଜାନବା? ନାଇଁ ତ। ମହାଦେବ ବାବା ଲିଙ୍ଗ ଫୁଟଲା ଲେଖେନ୍ ଗିଜରି କରି ବାହାରଲେ। ହେଥିର୍ ଲାଗି ଏମାନଙ୍କର ଦାଁତ ଦୁଇଟା ବି ଗିଜରି ଗଲା ନା। ହଁ, ହେଥିର୍ ଲାଗି ତ। ହଏ ଗୋ, ହେଟା ସିନା ଭଗବାନ ଯେ ଲିଙ୍ଗ ଫୁଟଲେ, ତମେ କାଁ ଭଗବାନ କାଁ? ବୁଆ, ହେଟା ଭଗବାନ ଯେ ଲିଙ୍ଗ ଫୁଟଲେ ଆର୍ ମୁଇଁ ଗୁଟେ ଭଗବାନ ନୁହଁ? ତମେ ବି ଭଗବାନ? ଭଗବାନଙ୍କର କାଁ ଚାରଟା ଗୋଡ଼ ଅଛେ କେଁ? ହଁ, ହଁ, ହେଟା ତ। ହଁ, ମୋର୍ ନାଁ ବି ଗଣେଶ ନା। ମା ଗୋ, ନା ଗଣେଶ ଯେ, ତମେ ସତ ଭଗବାନ କାଁ ଗୋ? ହଁ, ପୂଜା କରା ରଖବୁ, କେନ୍ତା ବର ଦେମି। ହଁ ଯେ, ଶୁଣ ତ, ହେ ତମର ମାଝି ହେନ୍ତା କଥା କେନ୍ତା କହୁଛନ୍? ମା, ହେଟା କାଣା ହେଲା କଥା ରେ? ହଏ ଲୋ ଭାଇ କାଇ, ଏ ପିଲାକେ ମୁଇଁ ପୁରା ଭଞ୍ଜା ବଲସି ଲୋ। ଏ ମା, ଭଞ୍ଜା ପରେ ବଲସି। ଏକ ନମ୍ବର। ହେଟା ତ କିଏ ଡାଉଟ ନାଇଁ କରନ୍ ନା। ହଁ, ନୋ ଡାଉଟ। ବିଲକୁଲ ନାଇଁ। କଥାରେ ନାଇଁ ଅଛେ କାଁ ଲୋ? କାଁ ବୋଲି? କୁକୁରା ପୁଷ ଗଞ୍ଜା। ଆର୍ ଘଏତା କର ଭଞ୍ଜା। ଆର୍ କୁକୁରା ପୁଷବ ପୁଇଁ। ଆର୍ ମାହାଜି କରବ ମାଇ। ଦେଖୁଛୁ। ହେ ତୋର ମାନେ ଯଦି ଶିଖାବ, ଲୋକମାନେ କେନ୍ତା କରବେ କୁହ ତ? ଏ ମା, କିଏ ଡାଉଟ ନାଇଁ କର, ହେଟା ତ ସଂସାରର ରୀତିନୀତି ଚାଲିଛେ, ପରର ଝିକେ ପରର ପୁଅ, କେତେ ଲୋକ ସ୍ୱର୍ଗେ ସୁତ। ଆଗୋ ମାଇ। ମାଇ ବଲସି। ହେଟା କେନ୍ତା ନାଇଁ ଚଲୁଛି? ଆମେ ମାଉସୀ ବଲସି। ହଁ, ଲୁକାଲ ଅନଲାଇନ ହେଇପାରଲା, ଲୁକାଲ ସବୁ କିଛି ହେଇପାରଲା, ଲୁକାଲ ଟ୍ରେନ ଚଲଲା, ଲୁକାଲ ବସ୍ ଚଲଲା ନା ଗୋ ମାମୁ। ଲୁକାଲ ହିସାବେ ମଦ ବି ବିକ୍ରି ହଉଛେ। ଯେ, ଲୁକାଲ ହିସାବେ ଭଞ୍ଜାକେ ଭତ୍ତା କରବେ କେନ? ମା, ହେଟା କାଁ ଅଚୁଲୁ ଜିନିଷ? ହଇଲୋ ଭାଇ, କେ ନି ହେଲା କଥା କେନ୍ତା କହୁଛ ବୋଲୁଛେ? କିଛି ନି ଗୋ, ଯିବୁ ଆରେ। ମା, ଯିବୁ ଆଉ ହାତିରେ ସଂସାର ଚଲୁଛେ ନା। ଯେ ମକର ଲୋ, ଇଟା ବନେ କଥା ନାଇଁ ଚଲୋ ମକର। ଜାନିଛ? ଭଞ୍ଜା ପରେ ନିଜର ପୁଅ ସମାନ ଲୋ। ଆର୍ ହେନ୍ତା କଥା କେନ୍ତା କହୁଛ? ତୋର କେତେ କର ଭଞ୍ଜା ରେ? ହେ, ମୋର୍ ନିଜର ଭଞ୍ଜା ଲୋ। କେତେ କର? ମୋର୍ ନିଜର ଭଞ୍ଜା। ମା, ତୋର କା ଖେକେ ଖେକେ କଲାଟା? କି ତୋର ତେଲ ପିସାଟା? ହେନ୍ତା ଭଞ୍ଜା ମାନେ ଥିସନ୍? ମା, ନାଇଁ ପରେ ଥନ୍ କହିଦେ। କି ତୋର ମକର ଲୋ। ଭଞ୍ଜା? ହୋ, ନିଜର ବୋଇଲେ ତ ନିଜର ହେତେ କାଁ ରକମ ଗୋ? ଯେ ଶୁନ ତ। ମତେ ତ ଇ କଥା ମାନେ କହୁଛ, ଇଟା ବନେ କଥା କାଁ ମକର? ଆମର୍ ଘରେ ମାନେ ଜାନି ପାଇଲେ ମତେ ବାର ନାମ ଦେଖେଇ ଦେବେ। ହେଥିର୍ ଲାଗି ତମେ ପାରୁଛ ବୋଇଲେ କଲେ କଲେ ପର, ମୁଇଁ ତମର ସାଙ୍ଗେ ନାଇଁ ଯାଏ। ମା, ଥରେ ବାଗିର୍ ଚାଲ ନା ଗୋ, ଗଣ୍ଡି ଖାବୁ। ପିଲାର ତିନ୍ ବିଲ୍ଡିଂ ଅଛେ ରେ। ଘରେ ଲାଟ୍ରିନ୍ ବାଥରୁମ ସବୁ ଖୁଲି ଦେଇଛେ, ଘରୁ ଆର୍ ଭଟା କେନେ ବାହାରୁ ନା। ହଁ, ଆମେ ଯିବା ଯାଉ ଯିବୁ। ହେନ, ହେନ କାଧୁ। ହେନ ହଗବୁ ଫେର୍ ଖାଇବୁ। ହଗୁଥିବୁ ଖାଉଥିବୁ, ହଗୁଥିବୁ ଖାଉଥିବୁ ନା ଗୋ, ଘରୁ ଆର୍ ଭଟା କେନେ ବାହାରୁ। ଇଏ ଶୁନ ତ, ମତେ ମତେ ହେ ଧନ ସମ୍ପତ୍ତି ଦରକାର ନାଇଁ କି ଘର ଦୁଆର ଦରକାର ନାଇଁ ନ। ହଁ, ପିଲା ଛୁଆକର ବି ଡଲେ ପାଏବୁ। ହଁ, ହଁ, ଅଛା, କଥାଟା ହେନ ରହେଲା। ହେନ ରହେଲା। ଲୋକା ବୋଲଥିଲେ ଆଇ ଗାଧି ଯାଇତୁ ଯେ ନା ଗୋ। ହଁ। ମା, ହେ ରାଧାକେ ବାନ୍ଧେନଟା, ହେ ରାଧାର ମୁହଁ ଦେଖଲେ ଜୋଏ ନାଇଁ। ହେ ରାଧା ଯେନ୍ ବାଟେ ଚାଲିଗଲେ ଲଟା ନାଇଁ ଆକ୍ରିବାର। ହେ ରାଧା ଯେନ୍ ଗଦ୍ ତଲେ ବସଲେ ପଶୁ ପକ୍ଷୀ ନାଇଁ ବହବାର। 12 ବର୍ଷ ତକ୍ ପକ୍ଷୀ ନାଇଁ ବସନ୍। ନା ଗୋ, ହଁ। ମୋର ମକର କେତେ ନିନ୍ଦା ଅପମାନ ସହୁଛନ୍ ବଏଲି। ସୋରକେ ସୁତର କଲି ଆର୍ ଆସଲି ଏ ଭାଇ ଖାଇ ଦେଖ ତ, ଅଡ଼େଇ ଦଉଛେ ଗୁଡ଼େ। ପସ୍ତାବୁ। ଯେ ଶୁନ ତ, ମୋର ତ ଯିବା ନାଇଁ ନ, ଆର୍ ହେତେ ଜବରଦସ୍ତି କାଁ ହେଲା ଯେ? ଶୁନ ତ, ଶିରର ଲକ୍ଷ୍ମୀକେ ବାନ୍ଧେ ନିଟା। ଦରକାର ନାଇଁ ନ। ଏ, ଥରେ ବାଗିର ଚାଲ। ମକର ଲୋ। ଆରେ ଯା ଯା ରେ ଧୁତି କହୁ ଅନୀତି, ମୁହେଁ ତା ସରନାଇ। ପର ପୀରତି କେଡ଼େ ଅନୀତି, ବିଟପେ ଦୂତୀ ଲୋ ତୁଇ ଜାଣିବୁ କାହିଁ। ବଢ଼େ ହଉଛେ, ସବୁଆଡ଼େ ହାତ ଦେବୁ, ଇନକେ ହାତ ନାଇଁ ଦେବୁ। ହଁ, ହଁ, 3.5 ନମ୍ବର ଚାଲିଛେ। ଇ ଭାଇ କାଇଁ ବୁଲି ବୁଲି କରି କହିଛେ, ଜାଣିଛ? କାଁ ବୋଇଲ? ବୁଲି ବୁଲି କରି ସବୁ କରିଛେ। ହେଁ? ଆବରି ହେ ତ। ମା, ନା ଗୋ, କାଳେ ଗୁହୁ ମୁତ ଖାଇଲେ ଛୁଆ ପିଲା ନାଇଁ ପାବା। ହଁ। ଭଗବାନ ଆମକେ ସୋଲୋ ସୋଲୋ ଦଉଛେ, କାଣା ହାତିର? ହଁ, ହଁ। ମକର ଲୋ, ଆରେ ଯା ଯା ରେ ଧୁତି, କହୁ ଅନୀତି, ମୁହେଁ ତା ସରନାଇ। ଆର୍ ପର ପୀରତି କେଡ଼େ ଅନୀତି, ବିଟପେ ଦୂତୀ ଲୋ ତୁଇ ଜାଣିବୁ କାହିଁ। ଆର୍ ପର ପୀରତି କେଡ଼େ ଅନୀତି, ଭାଇ ଖାଇ ଦୂତୀ ଲୋ ତୁଇ ଜାଣିବୁ କାହିଁ। ମକର ଲୋ, ସେ ଚୁରା ପୀରତି କଲେ କାଁ ହେସି ଜାଣିଛ? ହେ ମକର, ଆରେ ପର ପୀରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ଦେଖ, ମୋର ଦନ୍ତରା ଥାଇ କରି ଯିଏ 10 ଟଙ୍କା ଦେଲେ ଥରେ ଘାନ୍ତା ବୋଲେ ସିନା। ଯେ ଶୁନ ତ। ଆଗୋ, ଆଗୋ। ଇହାଦେ ପିଣ୍ଟୁ ବି ନମ୍ବର ଲାଗିଛେ। ଲାଗିଛେ? ହଏ। ମୁଇଁ ନି ଜାନବାର୍ ତ। ହେତେବେଲେ କଟି ଯାଇଥିଲା ଗୋ। ହେ ତୋର ଭା ହସ୍ପିଟାଲକେ କାହିଁ ଯାଏସୁ ଯେ? କାହିଁ ଯାତି? ତୁଇ ତ ସବୁ ଜାନଛୁ କାଡ଼ା ଆସବା। ଯେ ମକର ଲୋ, ଏ ଜିନିଷ ନା କିଛି ଜଣା ନାଇଁ ପଡ଼େ ଲୋ ମକର। ହଁ। ଯେତେବେଲେ ବୟସ ଅନୁପାତ ଆଗକେ ଆଗକେ ଯିବ ନାଇଁ କାଁ, ସବୁ ତମକୁ ଜଣା ପଡ଼ବା। ହଁ, ହେଟା କାଁ ଜଣା ପଡ଼ବା, ଦୁନିଆର ରୀତି ନୀତି ନା ଗୋ। ଏବେ ତ ଚଲୁଛେ। ହଁ, ଚଲୁଛେ। ମକର ଲୋ। ଆରେ ପର ପୀରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ଆର୍ ସେ ଯହିଁ ଥିବ ହୁଏ ଅଶୁଭରେ ଅଳ୍ପ ଆୟୁଷ ଆଶୁଷ। ଆର୍ ଯେତେ ବି ଧନ କଲେ ଅର୍ଜନରେ ଗୃହ ତ ରହେ ନାହିଁ। ଆର୍ ପର ପୀରତି କେଡ଼େ ଅନୀତି, ଭାଇ ଖାଇ ଦୂତୀ ଲୋ ତୁଇ ଜାଣିବୁ କାହିଁ। ଆର୍ ପର ପୀରତି କେଡ଼େ ଅନୀତି, ଭାଇ ଖାଇ ଦୂତୀ ଲୋ ତୁଇ ଜାଣିବୁ କାହିଁ। ଏ ମା, ପିଠି ପିଟଲେ ସେ ହେବା। ହଗ, ପିଟଲା ଲୋକ୍ ଜାଗା ଦେଖସି କେଁ? କେନେ ପିଟମି, କେନେ ପିଟମି ବୋଲି ବାରି ବାରି ପିଟବା କେଁ? ପେଟେ ନି ପିଟ। ଭଲା ମାର୍ ଯେନେ ବି ବାଜି ପାରେ। ଶୁନ ତ। ଯଦି ମାର୍ କେ ହେତେ ଡର ଅଛେ ତ ହେନ୍ତା କାମେ କାଁ ହେଲା ଆଇଛ? ମା, ହେଟା କାର୍ କଥା, କଥା ଲୋ? ନା ଗୋ। ହେ। 3 ନମ୍ବର ଲୋଡ ଅଛେ ଏଇଟା। କି ଶୁନ ତ। କହ ତ। ମତେ ଯିବାନି ଲୋ ମକର। ଯଦି ବି ଏ ପିଲା ଏତେ ଅମାଜୁଲା ହଉଛନ୍ ବୋଇଲେ, ଯ ତମେ କହିଦେବ ଯେ, ଆମର ଆଡ଼େ ବୁଲି ଆବେ ବୋଲା ନାଇଁ କେଁ, ତାହାକୁ ବୁଝେଇ କରି ପଠେଇ ଦେମି ଲୋ। କେତେ ସତୀ ଦେଖେଇ ହେସି, ସତୀ କେନ୍ଟା ଆର୍ ଅସତୀ କେନ୍ଟା ଜାନିଛୁ? ପାଞ୍ଚଟା ଘଏତା କଲେ ବି ଅସତୀ ନାଇଁ ସେ। ସେ ଆମର କାଁ ଗଲା? ଦୁଇଟା ଘଏତା କଲେ ବି ଅସତୀ ନାଇଁ ସେ, କି ତିନଟା ଘଏତା କଲେ ବି ଅସତୀ ନାଇଁ ସେ, ନା ଗୋ। ଯେ ମାମୁଁ ଗୋ, ଯେ ଯେନ୍ତା ହେଲେ ଆମର କାଁ ଯାଉଛେ ଗୋ? ସେ ପିଲାକେ ଜର ହଉଛେ, ଟିକେ ଯିବୁ ଆର୍ ଦେଖିକରି ପଲେଇ ଆ। ଯେ କାଁ ଜର ହଉଛେ, ଡାକ୍ତର କେ ଡାକ। ଡାକ୍ତର କେ ଡାକ। ଡାକ୍ତର ନା ଛାଡ଼ିଥିଲା, ତୋ ନିକେ ଆଇଥି ତୁ। ନା ଗୋ, ହଁ, ହଁ। ଯେନ୍ତା ବି ହଉ, ମୋର୍ ଯିବା ନାଇଁ ନ। ଆହା। ମକର ଲୋ, ସେଥିର୍ଲାଗି ତମେ ଫିରି ଯ ଲୋ ମକର। ବୋଲେ ତୁମେ ବିଲକୁଲ ନାଇଁ। ନାଇଁ ଯାଉଁ ଲୋ। ମାମୁଁ ଗୋ, କେନ୍ତା କର୍ମା ଗୋ? ଭାବି ମନ୍ଦିର ପରସାବୁ। ତମେ ଯେନ୍ତା, ସବୁ ହେନ୍ତା ବାଣି ବୋଲେ ନାଇଁ ହେଇପାରେ ଲୋ ମକର। ଜାନିଛ? ଆରେ ହେ ପିଲାକେ ଯେନ୍ ଦିଲ୍ ଦେଲୁ ଯେ, ଅଲଗା ଟୁକିଲକେ ଧରି ପଲାଲା। ହେ ପିଲାକେ ଯେନ୍ ଚାନ୍ସ ଦେଲୁ ଯେ, ତୋର୍ କଥାକେ କାଟି ମାରୁଥିଲା। ବେପାର, ମୁଇଁ କହିଦେସି, ଯେ କମାନି କରୁଛେ, ହେନ୍ତା ଗୁଟେ ଧରିକରି ଉଡ଼ବୁ ବଲସି ନା। ହଁ, ହଁ। ମୁଇଁ ଆର୍ କେତେ ଦେଖୁଛି, ମୋର୍ ଆର୍ କାଣା ଅଛେ ରେ, ମୋର୍ ଆର୍ ଗଛ ଖୁନ୍ ନାଇଁ ନ। ହେନ୍ତା ଫର୍ସି ଝଗଡ଼ା କରବା ଲାଗି ଆନବୁ ବଲସି। ଶୁନ୍ ତ, ତୋର୍ ଆର୍ କିଛି ନାଇଁ ନ ବୋଇଲେ ତୁଇ କାଲକେ ମୋର୍ ସାଙ୍ଗେ ଚାଲ୍। କାଁ କରମି? କିଏ? ପହ୍ଲା ରହି ବୋଲଛି କାଁ? ନାଇଁ, ନାଇଁ। ଗାଡ଼ା। ଖାଲି ରନ୍ଧା ବଢ଼ା କରବୁ। ମୁଇଁ ନାଇଁ ପାରବାର୍ ରେ ତ, ମୁଇଁ କହେସି ହେ ପିଣ୍ଟୁକେ କେନାରୁ ପାରୁଛି ବୋଲେ ଗୁଡ଼ା। 1000, ଆର୍ ଖଡ଼ା ପେଟଲେ 3000। ସତେ କାଁ? କେତେ ଖାଇବୁ ଯେ ଖା। ମକଲୋ। ବାହ, ବାହ। ଆରେ ହେ ପିଲାକେ ଯେନ୍ ଦିଲ୍ ଦେଲୁ ଯେ, ଅଲଗା ଟୁକେଲକେ ଧରି ପଲାଲା। ହଁ, ହଁ। ଆର୍ ଗୁଟେକେ ଯେନ୍ ଚାନ୍ସ ଦେଲୁ ଯେ, ଗାଁ ଖୁଲି ତୋ ମୁହଁ ବିକୁଥିଲା। ନାଇଁ ମିଟୁଛେ କାଁ ତୋର୍ ଜବାନୀର ପ୍ୟାର୍? ଛୁଚେ କରସୁ ରେ ବାଲା ଛୁଚା ବକବାସ୍। ଏ ମନେ ଏନ୍ତା ଟୁକେଲକେ ନାଇଁ ଭାବୁ କମଜୋର। ଆରେ ଉଚକି ଉଲେ ହେମି ବଲି କାଁ ଖୋଜୁଛୁ ଡୋର୍? ମୋରା ଖାଲେ ନେଇ ମରୁ ଗାଁ ସୁନ୍ଦି ପାପେ। ଆରେ ଉଚକି ଉଲେ ହେମି ବଲି କାଁ ଖୋଜୁଛୁ ଡୋର୍? ମୋରା ଖାଲେ ନେଇ ମରୁ ଗାଁ ସୁନ୍ଦି ପାପେ। ମକଲୋ, ହେ ଲୋଭ୍ ନେଇ ସୀତା ନେଇ ସେ ଅସତୀ, ଇଟା ତ ମାସିର। ଦୁନିଆ ସାରା ବାଟି ବୁଲୁଛୁ ଧନରେ, ଭାବି ମନ୍ଦିର ପ୍ରସାଦ। ଲୋଭ୍ ନାଇଁ ସେ ଭା ନାଇଁ ସେ ସଜନୀ, ଇଟା ତୋର୍ ମାନସିକ। ଦୁନିଆ ସାରା ବାଟି ବୁଲୁଛୁ ଧନରେ, ଭାବି ମନ୍ଦିର ପ୍ରସାଦ। ଇ ପିଲାକେ ଯେନ୍ ଦିଲ୍ ଦେଲୁ ଯେ, ଅଲଗା ଟୁକେଲକେ ଧରି ପଲାଲା। ଆର୍ ଗୁଟେକେ ଯେନ୍ ଚାନ୍ସ ଦେଲୁ ଯେ, ଗାଁ ଖୁଲି ତୋର୍ ମୁହଁ ବିକୁଥିଲା। ନାଇଁ ମିଟୁଛେ କାଁ ତୋର୍ ଜବାନୀର ପ୍ୟାର୍? ଛୁଚେ କରସୁ ରେ ବାନା ଛୁଚେ ବକବାସ୍। ଏ ମୋରେ ଏନ୍ତା ଟୁକେଲକେ ନାଇଁ ଭାବୁ କମଜୋର। ଆରେ ଉଚକି ଉଲେ ହେମି ବଲି କାଁ ଖୋଜୁଛୁ ଡୋର୍? ମୋରା ଖାଲେ ନାଇଁ ମରୁ ଗାଁ ସୁନ୍ଦି ପାପେ ମୋର୍। ଆରେ ଉଚକି ଉଲେ ହେମି ବଲି କାଁ ଖୋଜୁଛୁ ଡୋର୍? ମୋରା ଖାଲେ ନାଇଁ ମରୁ ଗାଁ ସୁନ୍ଦି ପାପେ ମୋର୍। ଜି ମକଲୋ, ମତେ ଆର ମାଝନ ନାଇଁ କର ନା ଭାଇ। ଆର୍ ତମେ ଯେତେ ଜଲଦି ପାରୁଛ, ଆମର ଘରୁ ପଲ। ପସ୍ତାବ। ଆମେ କାଁଜେ ପସ୍ତାମୁ? ହଁ, ହେଟା ଗୁଟେ ମୁନଷ କରିଛୁ ଏ କାଣା? ନା ଗୋ ମାମୁ, ଆର୍ କେତେ ଦିନ ହେ ବଞ୍ଚବା? ଏନ୍ତା କରି ମେରା ଧରିକରି ଚାଲଲାନୁ ଦେ, ସାର୍ କୋନ ଟେକି ଦେଲା। ମୋର ଇସ୍ତାର ହେଲା 20 ଟିକେ ଦେଇକରି ଛାଡ଼ କରିଦେ। ଯେ ତମରଟା ମାଗୁଛୁ କା ଆମେ? ହାଁ? ତମରଟା ମାଗୁଛୁ କା? ବୁଢ଼ା କରବାର ଢୋ ଢୋ ଭୁକେ ମୋର, ପିଲା କରବାର ଲାଇନ ମାରି ମାରି ୟେସ୍ କର ନା ଗୋ। ବନେ ଚଲନ ଦଉଛ ଲୋ। ବିଲକୁଲ ନାଇଁ ଯ। ନାଇଁ ଯୋ ରେ ମକର। ସତେ କା? ବିଲକୁଲ ବି ନାଇଁ ଯୋ। ମା, କେନ୍ତା କରି ହେବା ଗୋ ମାମୁ? ସତେ କା? ହେ ମା ଦୁତିକା ବଇଲା ଯାଉଛି ମୁହିଁ, ମୋର ବଳ ପାନି ମାନିଲା ନାହିଁ, ମୋର ବଳ ପାନି ମାନିଲୁ ନାହିଁ। ହେ ମା ଶୁଣି ରାଧିକା ନ ଦେଲେ ଉତ୍ତର, ଆର୍ ଅଧା ବାଟେ ତତେ ଘିଚୁ ହୁଡ଼ର ମରିବା କାଳିଟେ କର। ସାଧା ଦୁତି ପର ବେଶ, କୃଷ୍ଣ ପାଶ ରାଜେ।